ହ୍ୟାଲୋ ଦୋସ୍ତ, ନମସ୍କାର, ସ୍ୱାଗତ ସମସ୍ତଙ୍କୁ ଏନ୍ଏଲ୍ ସଲ୍ୟୁସନ୍ ଚ୍ୟାନେଲ୍ରେ। ଦୋସ୍ତ, ଆପଣ ବି ଯଦି ପିଏଫ୍ର ପଇସା ମୋବାଇଲ୍ ଥିନି ୱିଡ୍ର କରବାର୍ ଲାଗି ଚାହୁଁଛନ୍, ୟା ଫିର୍ ଜୁହ୍ନା ପିଏଫ୍ ଆକାଉଣ୍ଟର ପଇସା ନୂଆ ପିଏଫ୍ ଆକାଉଣ୍ଟକେ ଟ୍ରାନ୍ସଫର୍ କରବାର୍ ଲାଗି ଚାହୁଁଛନ୍, ୟା ଫିର୍ ଯଦି ଆପଣ ୟୁଏଏନ୍ ପ୍ରୋଫାଇଲ୍ ଥିନି ବ୍ୟାଙ୍କ ଆକାଉଣ୍ଟ ନମ୍ବର ଆଡ୍ କରବାର୍ ଲାଗି ଚାହୁଁଛନ୍, ବ୍ୟାଙ୍କ ଆକାଉଣ୍ଟ ନମ୍ବର ଲିଙ୍କ୍ କରବାର୍ ଲାଗି ଚାହୁଁଛନ୍ ବୋଇଲେ ଏଥିଲାଗି ଆପଣଙ୍କୁ ଆପଣଙ୍କର ୟୁଏଏନ୍ ପ୍ରୋଫାଇଲ୍କେ ଲଗ୍ଇନ୍ କରବାର୍କେ ପଡ଼ବା। ଦୋସ୍ତ, ପିଏଫ୍ର ଯେତେ ବି ଇମ୍ପୋର୍ଟାଣ୍ଟ ପ୍ରୋସେସ୍ ଅଛେ, ସେ ପ୍ରୋସେସ୍ କରବାର୍ ଲାଗି ହେଲେ ୟୁଏଏନ୍ ପ୍ରୋଫାଇଲ୍କେ ଲଗ୍ଇନ୍ କରବାର୍ ଏକା ପଡ଼୍ସି। ତେହେରୁ ଯାକ ଆପଣ ସେନ ସେ ଯେନ୍ ପ୍ରୋସେସ୍ ମାନେ ଅଛେ, ସେ ପ୍ରୋସେସ୍ ଲାଗି ଆପ୍ଲାଏ କରିପାରବେ, ସେ ପ୍ରୋସେସ୍ ମାନେ କରିପାରବେ, ବୁଝଲେ? ତ ୟୁଏଏନ୍ ପ୍ରୋଫାଇଲ୍କେ ଲଗ୍ଇନ୍ କରବାର୍ ଲାଗି ହେଲେ ଆପଣଙ୍କର ପାସେ ଦୁଇଟା ଜିନିଷ୍ ଥିବାର କଥା, ୟୁଏଏନ୍ ନମ୍ବର ଥିବାର କଥା ଆର୍ ୟୁଏଏନ୍ ପ୍ରୋଫାଇଲ୍ ପାସୱାର୍ଡ଼ ଥିବାର କଥା। ଯଦି ଆପଣଙ୍କର ପାସେ ଏଇ ଦୁଇଟା ଜିନିଷ୍ ଅଛେ, ଚାଲନ୍ କେନ୍ତା କରି ୟୁଏଏନ୍ ପ୍ରୋଫାଇଲ୍କେ ଲଗ୍ଇନ୍ କରାହେସି ଯେ ଇ ଭିଡ଼ିଓ ମାଧ୍ୟମରେ ଜାନମା। ୟୁଏଏନ୍ ପ୍ରୋଫାଇଲ୍କେ ଲଗ୍ଇନ୍ କରବାର୍ ଲାଗି ଦେଖୁନ୍ ଦୋସ୍ତ, ଆପଣଙ୍କର ମୋବାଇଲର କ୍ରୋମ୍ ବ୍ରାଉଜର୍କେ ଓପନ୍ କରବେ, ସର୍ଚ୍ଚ ଅପସନ୍ ନ ୟୁଏଏନ୍ ପୋର୍ଟାଲ୍ ଟାଇପ୍ କରିଦେବେ ଆଉ ସର୍ଚ୍ଚ କରିଦେବେ। ଏବେ ଦେଖୁନ୍ ଦୋସ୍ତ, ଇନ ୟୁଏଏନ୍ ପୋର୍ଟାଲର ଲିଙ୍କ୍ ଦେଖବାର୍କେ ମିଲବା, ଇନକେ କ୍ଲିକ୍ କରବେ। ଯଦି ଆପଣ ଇ ପ୍ରୋସେସ୍ ମୋବାଇଲ୍ ଥିନ୍ କରୁଛନ୍ ବେଲେ ଇନ ବ୍ରାଉଜରର ଥ୍ରୀ ଡଟ୍ ସେଟିଂକେ କ୍ଲିକ୍ କରବେ। ତଲେ ଦେଖୁନ୍, ଡେସ୍କଟପ୍ ସାଇଟ୍ ଅପସନ୍ ଦେଖବାର୍କେ ମିଲୁଥିବା ଇନ, ଇଟାକେ ଇନାବୁଲ୍ କରିଦେବେ। ଏବେ ଦେଖୁନ୍ ଦୋସ୍ତ, ଇନ ଯଦି ପପ୍ ଅପ୍ ଶୋ ହଉଛେ, ଓକେରେ କ୍ଲିକ୍ କରବେ। ତ ଇନେ ଦେଖୁନ୍ ଦୋସ୍ତ, ୟୁଏଏନ୍ ପ୍ରୋଫାଇଲ୍କେ ଲଗ୍ଇନ୍ କରବାର୍ ଲାଗି ହେଲେ ୟୁଏଏନ୍ ନମ୍ବର ଆର୍ ୟୁଏଏନ୍ ପ୍ରୋଫାଇଲ୍ ପାସୱାର୍ଡ଼ର ଦରକାର ହେସି। ଯଦି ଆପଣଙ୍କର ପାସେ ୟୁଏଏନ୍ ନମ୍ବର ନାଇନ ବୋଇଲେ ୟୁଏଏନ୍ ନମ୍ବର କେନ୍ତା କରି ଜାନିପାରବେ? ଅଲରେଡ଼ି ମୁଇଁ ଗୁଟେ ଭିଡ଼ିଓ ବନେଇଛେଁ ୟୁଏଏନ୍ ପ୍ରୋସେସ୍ 1 ନାଁରେ, ଆଉ ଡେସ୍କ୍ରିପସନ୍ ନ ଭିଡ଼ିଓର ଲିଙ୍କ୍ ଦେଇ ଦେଇଛେଁ, ସେ ଭିଡ଼ିଓ ଯାଇକରି ଦେଖୁନ୍ କେନ୍ତା କରି ଆପଣ ନିଜର ମୋବାଇଲ୍ ଥି ନିଜର ୟୁଏଏନ୍ ନମ୍ବର ଜାନିପାରବେ ଯେ। ୟା ଫିର୍ ଯଦି ଆପଣଙ୍କର ପାସେ ଖାଲି ୟୁଏଏନ୍ ନମ୍ବର ଅଛେ କେବଲ୍ ଆର୍ ୟୁଏଏନ୍ ପ୍ରୋଫାଇଲ୍ ପାସୱାର୍ଡ଼ ନାଇନ ବୋଇଲେ ୟୁଏଏନ୍ ପ୍ରୋଫାଇଲ୍ ପାସୱାର୍ଡ଼ ବି କେନ୍ତା କରି ବନେଇ ପାରବେ, ଅଲରେଡ଼ି ମୁଇଁ ୟୁଏଏନ୍ ପ୍ରୋସେସ୍ 3 ନାଁରେ ଗୁଟେ ଭିଡ଼ିଓ ବନେଇଛେଁ ଆଉ ଡେସ୍କ୍ରିପସନ୍ ନ ଲିଙ୍କ୍ ଦେଇ ଦେଇଛେଁ ସେ ଭିଡ଼ିଓର, ଯାଇକରି ଦେଖିଦଉନ୍ କେନ୍ତା କରି ୟୁଏଏନ୍ ପ୍ରୋଫାଇଲ୍ ପାସୱାର୍ଡ଼ ବନେଇ ପାରବେ ଯେ। ଅଦରୱାଇଜ୍ ଯେନ୍ ଭାଇମାନଙ୍କର ପାସେ ବି ୟୁଏଏନ୍ ନମ୍ବର ଆର୍ ୟୁଏଏନ୍ ପ୍ରୋଫାଇଲ୍ ପାସୱାର୍ଡ଼ ରେଡ଼ି ଅଛେ, ତ ଇନେ ଦେଖୁନ୍, ୟୁଏଏନ୍ ନମ୍ବର ଏଣ୍ଟର କରିଦେବେ ଆଉ ଇନ ୟୁଏଏନ୍ ପ୍ରୋଫାଇଲ୍ ପାସୱାର୍ଡ଼ ଏଣ୍ଟର କରିଦେବେ ଆଉ ଇନ ସାଇନ୍ ଇନ୍ରେ କ୍ଲିକ୍ କରବେ। ୟୁଏଏନ୍ ପ୍ରୋଫାଇଲ୍କେ ଲଗ୍ଇନ୍ କଲା ବେଲେ ବହୁତଟେ ଏରର୍ ମାନେ ବି ଦେଖବାର୍କେ ମିଲସି। ସେ ଭିତରୁ ଯଦି ଆପଣଙ୍କୁ ବି ଇନ ଏନ୍ତା ଏରର୍ ଦେଖବାର୍କେ ମିଲଛେ ଇନଭ୍ୟାଲିଡ୍ ୟୁଜର ନେମ୍ ଅର୍ ପାସୱାର୍ଡ଼ର, ବୋଇଲେ ଆପଣ ବି ଯାଇକରି ଦେଖୁନ୍, ୟୁଏଏନ୍ ପ୍ରୋସେସ୍ 3 ନାଁରେ ଯେନ୍ ଭିଡ଼ିଓ ଅଛେ, ଡେସ୍କ୍ରିପସନ୍ ଲିଙ୍କ୍ ଦେଇ ଦେଇଛେଁ, ସେଥିରେ ଆପଣଙ୍କୁ ଇ ପ୍ରୋବ୍ଲେମର ସଲ୍ୟୁସନ୍ ମିଲିଯିବା। ତେହେରୁ ଯାକ ଆପଣ ୟୁଏଏନ୍ ପ୍ରୋଫାଇଲ୍କେ ଲଗ୍ଇନ୍ କରିପାରବେ। ଅଦରୱାଇଜ୍ ଯେନ୍ ଭାଇମାନଙ୍କର ବି ଇଣ୍ଟରଫେସ୍ରେ ଏନ୍ତା ଅପସନ୍ ଦେଖବାର୍କେ ମିଲଛେ, ତ ଆପଣଙ୍କର ଯେନ୍ ବି ମୋବାଇଲ୍ ନମ୍ବର ଆପଣଙ୍କର ଆଧାରରେ ଲିଙ୍କ୍ ହେଇକରି ଅଛେ, ଆପଣଙ୍କର ପିଏଫ୍ ଆକାଉଣ୍ଟରେ ଲିଙ୍କ୍ ହେଇକରି ଅଛେ, ସେ ମୋବାଇଲ୍ ନମ୍ବରକେ ଗୁଟେ ଓଟିପି ଆସିଥିବା, ସେ ଓଟିପି ଇନ ଏଣ୍ଟର କରିଦେବେ। ଓଟିପି ଏଣ୍ଟର କରି ସାରଲା ପରେ ସବମିଟ୍ ଅପସନ୍ ନ କ୍ଲିକ୍ କରବେ। ଏବେ ଯଦି ଆପଣଙ୍କୁ ବି ଇନ ଏନ୍ତା ଇଣ୍ଟରଫେସ୍ ଦେଖବାର୍କେ ମିଲଛେ, "Your password is expire, kindly update your password", ତ ଆପଣଙ୍କୁ ବି ୟୁଏଏନ୍ ପ୍ରୋସେସ୍ 3ର ଯେନ୍ ଭିଡ଼ିଓ ଅଛେ, ଡେସ୍କ୍ରିପସନ୍ ଲିଙ୍କ୍ ଦେଇ ଦେଇଛେଁ, ସେ ଭିଡ଼ିଓ ଆପଣ ବି ଯାଇକରି ଦେଖୁନ୍। ଆପଣଙ୍କୁ ବି ନୂଆ ୟୁଏଏନ୍ ପ୍ରୋଫାଇଲ୍ ପାସୱାର୍ଡ଼ ବନାବାର୍କେ ପଡ଼ବା, ତେହେରୁ ଯାକ ଆପଣ ୟୁଏଏନ୍ ପ୍ରୋଫାଇଲ୍କେ ଲଗ୍ଇନ୍ କରିପାରବେ। ଅଦରୱାଇଜ୍ ଯେନ୍ ଭାଇମାନଙ୍କର ପାସେ ବି ୟୁଏଏନ୍ ନମ୍ବର ଆର୍ ୟୁଏଏନ୍ ପ୍ରୋଫାଇଲ୍ ପାସୱାର୍ଡ଼ ସବୁ ଠିକ୍ ଅଛେ, ରେଡ଼ି ଅଛେ, ତ ଏବେ ଦେଖୁନ୍ ଦୋସ୍ତ, ଆରାମସେ ଏନ୍ତା ୟୁଏଏନ୍ ପ୍ରୋଫାଇଲ୍କେ ଏନ୍ତା ଲଗ୍ଇନ୍ ହେଇଯିବେ। ୟୁଏଏନ୍ ପ୍ରୋଫାଇଲ୍କେ ଲଗ୍ଇନ୍ ହେଇ ସାରଲା ପରେ ଦେଖୁନ୍ ଦୋସ୍ତ, ଯଦି ଆପଣ ପିଏଫ୍ର ପଇସା ୱିଡ୍ର କରବାର୍ ଲାଗି ଆପ୍ଲାଏ କରବାର୍ ଲାଗି ଚାହୁଁଛନ୍ ବୋଇଲେ ଆପଣଙ୍କର ଯେନ୍ ବ୍ୟାଙ୍କ ଆକାଉଣ୍ଟ ଅଛେ, ବ୍ୟାଙ୍କ ଆକାଉଣ୍ଟ ନମ୍ବର ନିହାତି ଆପଣଙ୍କର ୟୁଏଏନ୍ ପ୍ରୋଫାଇଲ୍ ଥି ଲିଙ୍କ୍ ହେଇକରି ଥିବାର କଥା। ୟୁଏଏନ୍ ପ୍ରୋଫାଇଲ୍ ଥିନ୍ ବ୍ୟାଙ୍କ ଆକାଉଣ୍ଟ ନମ୍ବର ଲିଙ୍କ୍ ହେଇକରି ଅଛେ କି ନାଇନ ଜାନବାର୍ ଲାଗି ହେଲେ ଇନ ଦେଖୁନ୍, ଗୁଟେ ଅପସନ୍ ଦେଖବାର୍କେ ମିଲବା ପ୍ରୋଫାଇଲ୍ ଇନଫରମେସନ୍, ଇନକେ କ୍ଲିକ୍ କରବେ। ଏବେ ଦେଖୁନ୍ ଦୋସ୍ତ, ଆପଣଙ୍କର ୟୁଏଏନ୍ ପ୍ରୋଫାଇଲ୍ରେ କେନ୍ କେନ୍ ଡକୁମେଣ୍ଟ ଲିଙ୍କ୍ ହେଇକରି ଅଛେ ଯେ ସେ ସବୁ ଡିଟେଲ୍ସ ଇନ ଦେଖବାର୍କେ ମିଲବା। ଇନ ଯଦି ବ୍ୟାଙ୍କ କେୱାଇସି ସେକ୍ସନ୍ ନ not available show ହଉଛେ ବୋଇଲେ ଜାନବେ ଯେ ଆପଣଙ୍କର ୟୁଏଏନ୍ ପ୍ରୋଫାଇଲ୍ ଥିନ୍ ବ୍ୟାଙ୍କ ଆକାଉଣ୍ଟ ନମ୍ବର ଲିଙ୍କ୍ ନାଇନ ବୋଲି। ତ ପିଏଫ୍ର ପଇସା ୱିଡ୍ର କରବାର୍ ଲାଗି ହେଲେ ପହେଲା ଆପଣଙ୍କୁ ଆପଣଙ୍କର ୟୁଏଏନ୍ ପ୍ରୋଫାଇଲ୍ ଥିନ୍ ବ୍ୟାଙ୍କ ଆକାଉଣ୍ଟ ନମ୍ବର ଲିଙ୍କ୍ କରବାର୍କେ ପଡ଼ବା। ବ୍ୟାଙ୍କ ଆକାଉଣ୍ଟ ନମ୍ବର କେନ୍ତା କରି ଲିଙ୍କ୍ କରସନ୍ ୟୁଏଏନ୍ ପ୍ରୋଫାଇଲ୍ ଥିନ୍, ଅଲରେଡ଼ି ମୁଇଁ ଗୁଟେ ଭିଡ଼ିଓ ବନେଇ ସାରିଛେଁ ୟୁଏଏନ୍ ପ୍ରୋସେସ୍ 5 ନାଁରେ। ଆପଣ ସେ ଭିଡ଼ିଓ ଯାଇକରି ଦେଖିଦଉନ୍, ଡେସ୍କ୍ରିପସନ୍ ଲିଙ୍କ୍ ଅଛେ ୟୁଏଏନ୍ ପ୍ରୋସେସ୍ 5 ନାଁରେ। ଆପଣ ସେ ଭିଡ଼ିଓ ଦେଖି ସାରଲା ପରେ କେନ୍ତା କରି ୟୁଏଏନ୍ ପ୍ରୋଫାଇଲ୍ ଥିନ୍ ବ୍ୟାଙ୍କ ଆକାଉଣ୍ଟ ନମ୍ବର ଲିଙ୍କ୍ କରି ହେବା ଯେ ଜାନିପାରବେ। ଆଉ ଆକାଉଣ୍ଟ ନମ୍ବର ଲିଙ୍କ୍ ହେଇ ସାରଲେ ଯେ ଆପଣ ପିଏଫ୍ର ପଇସା ୱିଡ୍ର କରିପାରବେ, ୟା ଫିର୍ ଜୁନା ପିଏଫ୍ ଆକାଉଣ୍ଟର ପଇସା ନୂଆ ପିଏଫ୍ ଆକାଉଣ୍ଟକେ ଟ୍ରାନ୍ସଫର୍ କରିପାରବେ। ଅଦରୱାଇଜ୍ ଯେନ୍ ଭାଇମାନଙ୍କର ବି ୟୁଏଏନ୍ ପ୍ରୋଫାଇଲ୍ରେ ଇନ ଯଦି ଆପଣଙ୍କୁ ଏନ୍ତା ଇଣ୍ଟରଫେସ୍ ଦେଖବାର୍କେ ମିଲଛେ ବ୍ୟାଙ୍କ କେୱାଇସି ସେକ୍ସନ୍ ନ, ଯଦି ଇନ ଆକାଉଣ୍ଟର କିଛି ସଂଖ୍ୟା ଦେଖବାର୍କେ ମିଲଛେ ବୋଇଲେ ଜାନବେ ଯେ ଆପଣଙ୍କର ଯେନ୍ ୟୁଏଏନ୍ ପ୍ରୋଫାଇଲ୍ ଅଛେ, ୟୁଏଏନ୍ ପ୍ରୋଫାଇଲ୍ରେ ବ୍ୟାଙ୍କ ଆକାଉଣ୍ଟ ନମ୍ବର ଲିଙ୍କ୍ ହେଇକରି ଅଛେ ବୋଲି। ଇନ ଯେନ୍ ବି ବ୍ୟାଙ୍କ ଆକାଉଣ୍ଟ ନମ୍ବର ଶୋ ହଉଛେ, ଏଥିରୁ ଜାନବେ ଯେ ଆପଣଙ୍କର କେନ୍ ବ୍ୟାଙ୍କ ଆକାଉଣ୍ଟ ନମ୍ବର ଲିଙ୍କ୍ ହେଇକରି ଅଛେ ଯେ। ଇନ ଯେନ୍ ବି ବ୍ୟାଙ୍କ ଆକାଉଣ୍ଟ ଶୋ ହଉଛେ, ସେ ବ୍ୟାଙ୍କ ଆକାଉଣ୍ଟରେ ଏକା ପିଏଫ୍ର ପଇସା ଆସବା ଯେତେବେଲେ ଆପଣ ଆପ୍ଲାଏ କରବେ। ଆପଣ ଚାହିଁଲେ ଇନ ଯେନ୍ ଆକାଉଣ୍ଟ ନମ୍ବର ଲିଙ୍କ୍ ହେଇକରି ଅଛେ, ସେ ବ୍ୟାଙ୍କ ଆକାଉଣ୍ଟକେ ଚେଞ୍ଜ ବି କରିପାରବେ। ଯଦି ଆପଣ ପିଏଫ୍ର ପଇସା ୱିଡ୍ର କରବାର୍ ଲାଗି ଚାହିଁବେ ବୋଇଲେ ବି ୱିଡ୍ର କରିପାରବେ, ୟା ଫିର୍ ପିଏଫ୍ର ପଇସା, ଜୁନା ପିଏଫ୍ ଆକାଉଣ୍ଟର ପଇସା ନୂଆ ପିଏଫ୍ ଆକାଉଣ୍ଟକେ ଟ୍ରାନ୍ସଫର୍ କରବାର୍ ଲାଗି ଚାହିଁଲେ ବି ଟ୍ରାନ୍ସଫର୍ କରିପାରବେ। ପିଏଫ୍‌ର ପଇସା ଯଦି ଆପଣ ଆଡଭାନ୍ସରେ କ୍ଲେମ୍ କରବାର୍ ଲାଗି ଚାହୁଁଛନ୍, ଆଡଭାନ୍ସରେ ଉଠାବାର୍ ଲାଗି ଚାହୁଁଛନ୍ ବେଲେ ଇନେ ଦେଖୁନ୍, ଆପଣଙ୍କୁ ଗୁଟେ ଅପସନ୍ ଦେଖବାର୍‌କେ ମିଲୁଥିବା ଅନଲାଇନ୍ ସର୍ଭିସ। ଇନକେ ଯଦି କ୍ଲିକ୍ କରବେ ବେଲେ ଇନେ ଦେଖୁନ୍, ଆପଣଙ୍କୁ ଅପସନ୍ ଦେଖବାର୍‌କେ ମିଲବା କ୍ଲେମ୍ ଫର୍ମ 3119 10C ଆଉ 10D। ଇ ଅପସନ୍‌କେ ଯାଇକରି ଆପଣ ପିଏଫ୍‌ର ପଇସା ୱିଡ୍ର କରବାର୍ ଲାଗି ଆପ୍ଲାଏ କରିପାରବେ, ଯଦି ଆପଣ ଆଡଭାନ୍ସରେ ଆପ୍ଲାଏ କରବାର୍ ଲାଗି ଚାହୁଁଛନ୍। ପିଏଫ୍‌ର ପଇସା ଆଡଭାନ୍ସରେ କେନ୍ତା କରି ୱିଡ୍ର କରସନ୍, ଅଲରେଡ଼ି ମୁଇଁ ସେଥିର୍ ଲାଗି ଗୁଟେ ଭିଡ଼ିଓ ବନେଇ ସାରିଛେଁ, ୟୁଏଏନ୍ ପ୍ରୋସେସ୍ 7 ନାଁରେ। ଆଡଭାନ୍ସରେ କେନ୍ତା କରି ଆପଣ ପିଏଫ୍‌ର ପଇସା ଆପ୍ଲାଏ କରିପାରବେ, କେତେ ପଇସା ୱିଡ୍ର କରିହେବା, ସେ ସବୁ ବାବଦରେ ଯଦି ଆପଣ ଜାନବାର୍ ଲାଗି ଚାହୁଁଛନ୍ ବେଲେ ଡେସ୍କ୍ରିପସନ୍ ଭିଡ଼ିଓର ଲିଙ୍କ୍ ଦେଇ ଦେଇଛେଁ, ୟୁଏଏନ୍ ପ୍ରୋସେସ୍ 7 ନାଁରେ। ଆପଣ ସେ ଭିଡ଼ିଓ ଦେଖିଦଉନ୍, କେନ୍ତା କରି ଆପଣ ପିଏଫ୍‌ର ପଇସା ଆଡଭାନ୍ସରେ ଉଠେଇ ପାରବେ ଯେ। ଏବେ ଦେଖୁନ୍ ଦୋସ୍ତ, ଆକାଉଣ୍ଟକେ ଯଦି କ୍ଲିକ୍ କରବେ ବେଲେ ଇନ ଆପଣଙ୍କୁ ନୂଆ ୟୁଏଏନ୍ ପ୍ରୋଫାଇଲ୍ ପାସୱାର୍ଡ଼ ଚେଞ୍ଜ କରବାର୍ ଲାଗି ଅପସନ୍ ଆସବା, ନୂଆ ୟୁଏଏନ୍ ପ୍ରୋଫାଇଲ୍ ପାସୱାର୍ଡ଼ ବନେଇ ପାରବେ। ଇନ ଯଦି ମ୍ୟାନେଜ୍‌କେ କ୍ଲିକ୍ କରବେ ବେଲେ ଇନ ଆପଣଙ୍କୁ ବହୁତଟେ ଅପସନ୍ ଦେଖବାର୍‌କେ ମିଲବା। ଜଏଣ୍ଟ ଡିକ୍ଲାରେସନ୍ ଅପସନ୍‌କେ ଯାଇକରି ଆପଣଙ୍କର ପିଏଫ୍‌ରେ ଯଦି କୌଣସି ପ୍ରୋବ୍ଲେମ୍ ଅଛେ, ନେମ୍ ହଉ, ଡେଟ୍ ଅଫ୍ ବାର୍ଥ ହଉ, ଜେଣ୍ଡର ହଉ, କରେକ୍ସନ୍ କରବାର ଅଛେ ବେଲେ ସେ କରେକ୍ସନ୍ କରିପାରବେ। ଇନ ଦେଖୁନ୍ ଦୋସ୍ତ, କେୱାଇସି ଅପସନ୍‌କେ ଯଦି ଯିବେ ବେଲେ ଆପଣଙ୍କର ୟୁଏଏନ୍ ପ୍ରୋଫାଇଲ୍ ଥିନ୍ ଯେନ୍ ଡକୁମେଣ୍ଟ ମାନେ ବି ଲିଙ୍କ୍ କରବାର୍ ଲାଗି ଅପସନ୍ ଥିସି, ଚାହେ ବ୍ୟାଙ୍କ ଆକାଉଣ୍ଟ ହଉ, ପାସପୋର୍ଟ ହଉ, ପ୍ୟାନ୍ କାର୍ଡ଼ ହଉ, ସେ ଅପସନ୍ ମାନେ ସବୁ ଦେଖବାର୍‌କେ ମିଲବା କେୱାଇସି ଅପସନ୍ ନିକେ ଗଲେ, ବୁଝଲେ? ଆଉ ଇନେ ଦେଖୁନ୍, ମାର୍କ ଏକ୍ଜିଟ୍ ଅପସନ୍ ବି ଦେଖବାର୍‌କେ ମିଲୁଥିବା। ଯେତେବେଲେ ବି ରିଜାଇନ୍ କରବାର୍ ଲାଗି ଯିବେ ବେଲେ ମାର୍କ ଏକ୍ଜିଟ୍ ଅପସନ୍ ନିକେ ଯିବାର୍ ଲାଗି ବାଧ୍ୟ ହେ, ଯଦି ଆପଣଙ୍କର ପିଏଫ୍ ଆକାଉଣ୍ଟ ଥିନ୍ ଏକ୍ଜିଟ୍ ଡେଟ୍ ନି ଥିବା। ଇନ ଯଦି ଭ୍ୟୁରେ କ୍ଲିକ୍ କରବେ ବେଲେ ଦେଖୁନ୍ ଦୋସ୍ତ, ଇନ ଆପଣଙ୍କୁ ପ୍ରୋଫାଇଲ୍ ଦେଖବାର୍‌କେ ମିଲୁଥିବା। ଇନକେ କ୍ଲିକ୍ କଲେ ଆପଣଙ୍କର ୟୁଏଏନ୍ ପ୍ରୋଫାଇଲ୍‌ରେ ଆପଣଙ୍କର କାଣା କାଣା ଡିଟେଲ୍ସ ଅଛେ ସେ ସବୁ ଜାନିପାରବେ। ଇନ ଯଦି ସର୍ଭିସ୍ ହିଷ୍ଟ୍ରିକେ ଯିବେ ବେଲେ ଆପଣ କେତେଟା କମ୍ପାନୀନ କାମ କରିଛନ୍, କେନ୍ କେନ୍ କମ୍ପାନୀନ କାମ କରିଛନ୍, କେତେ ଦିନ କାମ କରିଛନ୍, ସେ ସବୁ ଡିଟେଲ୍ସ ଦେଖବାର୍‌କେ ମିଲବା। ଆଉ ଇନେ ଦେଖୁନ୍, ପାସବୁକ୍ ଲାଇଟ୍ ଅପସନ୍ ତକେ ଦେଖବାର୍‌କେ ମିଲୁଥିବା। ପାସବୁକ୍ ଲାଇଟ୍ ଅପସନ୍‌କେ ଯଦି ଯିବେ, ଇନ ଯଦି କ୍ଲିକ୍ କରବେ ବେଲେ ଆପଣଙ୍କର କେନ୍ ପିଏଫ୍ ଆକାଉଣ୍ଟ ଥିନ୍ କେତେ ଟଙ୍କା ଅଛେ ଯେ ଜାନିପାରବେ। ଯଦି ଆପଣ ପିଏଫ୍‌ର ପଇସା ଏକୁରେଟଲି ଭଲସେ ଯଦି ଚେକ୍ କରବାର୍ ଲାଗି ଚାହୁଁଛନ୍ ବେଲେ ଅଲରେଡ଼ି ମୁଇଁ ଗୁଟେ ଭିଡ଼ିଓ ବନେଇ ସାରିଛେଁ ୟୁଏଏନ୍ ପ୍ରୋସେସ୍ 6 ନାଁରେ। ଆଉ ଡେସ୍କ୍ରିପସନ୍ ବି ଲିଙ୍କ୍ ଦେଇ ଦେଇଛେଁ, କେନ୍ତା କରି ପିଏଫ୍‌ର ପଇସା ଆପଣ ଆରାମସେ ନିଜର ମୋବାଇଲ୍ ଥିନ୍ ଅତି ସହଜରେ ଏକୁରେଟଲି ଚେକ୍ କରିପାରବେ ଯେ। ଯଦି ଆପଣ ପିଏଫ୍‌ର ପଇସା ଚେକ୍ କରବାର୍ ଲାଗି ଚାହୁଁଛନ୍ ବେଲେ ଆପଣ ସେ ଭିଡ଼ିଓ ଦେଖିଦଉନ୍, ୟୁଏଏନ୍ ପ୍ରୋସେସ୍ 6 ନାଁରେ, ଡେସ୍କ୍ରିପସନ୍ ଲିଙ୍କ୍ ଅଛେ। ତ ଇଟା ଥିଲା ଦୋସ୍ତ, ୟୁଏଏନ୍ ପ୍ରୋଫାଇଲ୍‌କେ କେନ୍ତା କରି ଲଗ୍ଇନ୍ କରାହେବା, ୟୁଏଏନ୍ ପ୍ରୋଫାଇଲ୍ ପାସୱାର୍ଡ଼ କେନ୍ତା କରି ବନା ହେବା, ସେଥିର୍ ଲାଗି ଗୁଟେ ଭିଡ଼ିଓ। ଯଦି ଆପଣଙ୍କୁ ଇ ଭିଡ଼ିଓ ଇନଫର୍ମେଟିଭ୍ ଲାଗଲା ବେଲେ ଇ ଭିଡ଼ିଓକେ ଆପଣ ଲାଇକ୍ କରବାର୍ ନି ଭୁଲବେ। ଆଉ ଏନ୍ତା ଇନଫର୍ମେଟିଭ୍ ଭିଡ଼ିଓ ମାନେ ଦେଖବାର୍ ଲାଗି ହେଲେ ଆପଣ ଇ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରୁନ୍। ଆଉ ଯଦି ଆପଣଙ୍କର ପିଏଫ୍ ଆକାଉଣ୍ଟରେ କିଛି ପ୍ରୋବ୍ଲେମ୍ ଆସୁଛେ ବେଲେ ଆପଣ କମେଣ୍ଟ ସେକ୍ସନରେ କମେଣ୍ଟ କରୁନ୍। ଚାଲୁନ୍ ଦୋସ୍ତ, ଆଉ ଗୁଟେ ଭିଡ଼ିଓରେ ଦେଖା ହେମା। ନମସ୍କାର।